ମାଧବ ମାଧବ ବିଷ୍ଣୁ ମାଧବ ମାଧବ ହରି। ମାଧବ ମାଧବ ବିଷ୍ଣୁ ମାଧବ ମାଧବ ହରି। ସାଧବେ ନିତ୍ୟସ୍ମରନ୍ତି ସର୍ବକାର୍ଯ୍ୟେଷୁ ମାଧବ। ଶ୍ରୀ ମାଧବ, ଶ୍ରୀ ବିଷ୍ଣୁ ନାରାୟଣ କୃଷ୍ଣ ବୈକୁଣ୍ଠ ବିଷ୍ଣୁର ସଦା ଦାମୋଦର ହୃଷୀକେଶ କେଶବ ମାଧବ ଅଚ୍ୟୁତ। ଶ୍ରୀ ମାଧବ ଭଗବାନ, ଶ୍ରୀ କୃଷ୍ଣ ଭଗବାନ, ଶ୍ରୀ ବୃନ୍ଦାବନ ଆଜ୍ଞାଙ୍କର ସର୍ବ ବୃନ୍ଦାବନ କରିଥାନ୍ତୁ ବଳ ଆନନ୍ଦେ ଦରବାର। ହରି ବୋଲ। ବାବୁ, ଗୋଟେ କଥା କାଣା ହେଇଛେ? କାଣା ହେଇଛେ? ଯାହା କରୁଛୁ ଲେଖା ହେଉଛେ। ହେଉଛେ। ଯାହା କରୁଛୁ ଲେଖା ହେଉଛେ, ଦିନେ ଦେଖିବେ ଲୋକେ। ଯାହା କରୁଛୁ ଲେଖା ହେଉଛେ, ଯାହା କରୁଛୁ ଲେଖା ହେଉଛେ, ଦିନେ ଦେଖିବେ ଲୋକେ। ପଛେ ବସିଥିବୁ ଭାବି ଘଟେ, ପଛେ ଭାବୁଥିବୁ ବସି ଘଟେ, ଦିନେ ଦେଖିବେ ଲୋକେ। ପଛେ ଭାବୁଥିବୁ ବସି ଘଟେ, ପଛେ ଭାବୁଥିବୁ ବସି ଘଟେ, ଦିନେ ଦେଖିବେ ଲୋକେ। ଯାହା ବି କରୁଛୁ ତୋ ଲାଗି କରୁଛୁ, ଯାହା ବି କରୁଛୁ ତୋ ଲାଗି କରୁଛୁ। ବାବୁରେ, ଯାହା ବି କରୁଛୁ ତୋର ଲାଗି କରୁଛୁ ଏକା। ବାବୁ, ଦୋଷ ନାଇଁ ଦେବୁ ଆର କାହାକେ, ଦୋଷ ନାଇଁ ଦେବୁ ଆର କାହାକେ, ଦୋଷ ନାଇଁ ଦେବୁ ଆର କାହାକେ, ଦୋଷ ନାଇଁ ଦେବୁ ଆର କାହାକେ। ବାବୁରେ, ଯାହାର ଲାଗି ଆମେ ଆସିଛୁ, ବାବୁ, ସେ ହଉଛେ ନିରୁପମା। ଆଚ୍ଛା, ଆଚ୍ଛା, ଆଚ୍ଛା। ବାବୁ, ତାର ପୂଜା ଉପଲକ୍ଷେ, ହଁ, ତାର ଏକୋଇଶିଆ ଉପଲକ୍ଷେ, ବାବୁରେ, ଯାହାର ଲାଗି ଆମ ରାଧା କୃଷ୍ଣଙ୍କ ଲୀଳା ଜାଗାରେ ପ୍ରଘଟ ହଉଛେ। ପ୍ରଘଟ ହଉଛେ। ସେ କିଏ? କିଏ? ଅନ୍ୟ କେହି ନୁହେଁ। ହଁ। ସେ ତ୍ରିନାଥ ଆଜ୍ଞାଙ୍କ ତାଙ୍କର ସେ ନିରୁପମା ବାବୁ। ଆଚ୍ଛା, ଆଚ୍ଛା, ଆଚ୍ଛା। ଏବଂ ବିପିନ ସାହୁ ଆଜ୍ଞାଙ୍କର, ହଁ, ବାବୁରେ, ହଁ, ତାଙ୍କର ନିରୁପମା। ହଁ। ତ ତେଣୁକରି ବାବୁରେ ତାଙ୍କୁ ଟିକେ ଆଶୀର୍ବାଦ ଦେବାକେ ପଡବା। କେନ୍ତା ବତରେ? ଧୀରେ ଧୀରେ। ଆଶୀର୍ବାଦ। ଚାରିଟା ଅକ୍ଷରେ ବାବୁ। ହଁ। ସେ କେନ୍ତା ବତରେ ଅଛେ? କେନ୍ତା ବତରେ? ବାବୁରେ, ଆସନ୍ତୁ ଗୃହେ ବହୁ ରାଜଲକ୍ଷ୍ମୀ। ଶିବ ପ୍ରସାଦ ସକଳା ସମିତି। ବାଦ ବିବାଦ ସର୍ବାରିଷ୍ଟ ଶାନ୍ତି। ଦଧୌ ମୁକୁନ୍ଦ ଚରଣାରବିନ୍ଦେ। ଆଶୀର୍ବାଦ। ଆଚରେ ଆଗନ୍ତୁ ଗୃହେ ବହୁ ରାଜଲକ୍ଷ୍ମୀ। ସେ ନିରୁପମାର ସେ ଧନବନ୍ତୀ, ଜନବନ୍ତୀ, ଗୁଣବନ୍ତୀ, ବିଦ୍ୟାବନ୍ତୀ, ବୁଦ୍ଧିମନ୍ତୀ ହେଉ ଆନନ୍ଦେ କବା। ତାର ହାତୁ ତାର କନ୍ଧରୁ କେତେଟା ଲକ୍ଷ୍ମୀ ନେଇ ଯାଉ ଆନନ୍ଦେ କବା। ଶିବ ପ୍ରସାଦ ସର୍ବାରିଷ୍ଟ ଶାନ୍ତି। ବାବୁରେ, ଶିବ ପ୍ରସାଦରେ ସେ ଦୀର୍ଘାୟୁଷ ହେଉ ଆନନ୍ଦେ କବା। ବାଦ ବିବାଦ ସର୍ବାରିଷ୍ଟ ଶାନ୍ତି। ସେ ବାଦ ବିବାଦ ତାର ଶରୀରକେ ନେଇ ଆସୁ ଆନନ୍ଦେ କବା। ଦଧୌ ମୁକୁନ୍ଦ ଚରଣାରବିନ୍ଦରେ। ବାବୁରେ, ସେ ଭଗବାନଙ୍କ ଚରଣାରବିନ୍ଦରେ ତାର ସବୁବେଳେ ମନ ପ୍ରାଣ ଭାବ ଭକ୍ତି ଥାଉ। ସେ ବିପିନ ଆଜ୍ଞାଙ୍କ ଥାଉ, ବାବୁରେ, ସେ ତ୍ରିନାଥ ଆଜ୍ଞାଙ୍କ ଥାଉ, ବୋଲ ଆନନ୍ଦେ କବା। ବାବୁ, ହେଲେ ଗୁଟେ କଥା। ମାନେ ମିଶା ବସ୍ତୁ ଯଦି ନାଇଁ ଥାଏ, ନାଇଁ ଥାଏ। ଇ ବିପିନ ବି ଗୀତ ନାଇଁ ଲେଖେ ରେ ବାବୁ। ଏ ମାନେ ବାବୁ। ଯାହା କରୁଛୁ ଲେଖା ହେଉଛେ ରେ। ହଁ। ଦିନେ ଦେଖିବେ ଲୋକେ। ଆଚ୍ଛା। ଯାହା ବି କରୁଛୁ, ହଁ। ଯଦି ପିତା ମାତା ପାଠ ପଢ଼ବା ଲାଗି ତୋତେ ପଠେଇଦେଲେ, ହଁ। ନାଇଁ, ସ୍କୁଲକେ ଯାଉଛୁ, ହଁ। ଯଦି ପାଠେ କେନ୍ ଜାଗାରେ ରହି ଯାଇଛୁ, ରହି ଯାଇଛୁ। ଦୁଷ୍ଟାମି କରିକି ପଢ଼ି ନାଇଁ ଯାଉଛୁ, ପଢ଼ି ନାଇଁ ଯାଉଛୁ। ଦିନେ ମୁରୁଖ ହେବୁ। ହଁ। ଏନ୍ତା ଇ କଥା ବି ଜାନବେ ଲୋକେ। ହଁ। ବାପା ମାକେ ଯଦି ଠକୁଛୁ, ହଁ। ନିଶ୍ଚିତ ରୂପେ ଖାରାପ ହିଁ ଜଣା ପଡ଼ିବ। ହଁ। ଏ ବା, ମୁରୁଖ ହେବୁ, ଛିନି ଛିନି କରି ନେଇକରି ମତେ ପଢ଼ାବୁ। ଭାରତ ଗ୍ରନ୍ଥରେ ଶୂଦ୍ରମୁନି ସାରଳା ଦାସ ଲେଖିଲେ। କାଁ ବୋଲି ଲେଖିଲେ? କାଁ ବୋଲି ଲେଖିଲେ? ଆରେ ଯୌବନର ଗରବେ ଗାନ୍ଧାରୀ ମାଏଲା। ଆରେ ଯୌବନର ଗରବେ ଗାନ୍ଧାରୀ ମାଏଲା। ଆସେ କଚ୍ଛପର 100 ପିଲାକେ ରେ ବାବୁ, 100 ପିଲାକେ। ଯୌବନର ଗରବେ ଗାନ୍ଧାରୀ ମାଏଲା, କଚ୍ଛପର 100 ପିଲାକେ ରେ ବାବୁ, କଚ୍ଛପର 100 ପିଲାକେ। ଆରେ ଦେଇଥିଲେ ପାଇ ବୁଣିଥିଲେ ଦାଇ। ବାବୁ, ସେ କାହାକେ ସୁର କରିଥିବ? କାହାକେ? ଏ ହେତୁ କରୁଥା ସେ ଦ୍ରୌପଦୀକେ, ହେତୁ କରୁଥା ସେ ଦ୍ରୌପଦୀକେ, ହେତୁ କରୁଥା ସେ ଦ୍ରୌପଦୀକେ, ରେ ବାବୁ ଦେଖିବେ। ଯାହା କରୁଛୁ ଲେଖା ହେଉଛି, ଦେଖିବେ ଲୋକେ। ବୁଝିପାରୁଛୁ? ବୁଝୁଛେଁ। ତ ଦିନେ କାଣା ହେଲା? କାଣା ହେଲା? କୃଷ୍ଣ ଦ୍ୱାରକାରେ ଥିଲେ। ହଁ। ଆର୍ ସେ ଦ୍ୱାରକାରେ ଦିନେ ରଜା ହେଇଥିଲେ କିଏ? ବଳରାମ। କିଏ? ବଳରାମ। ବଳରାମ। ଇଟା କେତେବେଲେ ରଜା ହେଇଥିଲେ ବାବୁ? କେତେବେଲେ? ମହାଭାରତ ଯୁଦ୍ଧ ଯେତେବେଳେ ସରି ଯାଉଛେ, ହଁ। ସରି ଯାଇଛେ, ହଁ। ଏନ୍ତା ଦିନେ ରଜା ହେଇଥିଲେ ବଳରାମ ଦ୍ୱାରକାରେ। ହଁ। ସେଇ ସମୟରେ ଗାନ୍ଧାରୀ କୃଷ୍ଣଙ୍କ ନାଁରେ କେସ୍ କରବା ଲାଗି ଆସଲା। ଆଚ୍ଛା, ଆଚ୍ଛା। ଆର୍ କୃଷ୍ଣଙ୍କୁ ଜେଲରେ ରଖବା ଲାଗି ଆସଲା। ଆସଲା। କିଏ ଆସିଥିଲା? କିଏ? ବାବୁରେ ଗାନ୍ଧାରୀ। ଗାନ୍ଧାରୀ। ଗାନ୍ଧାରୀ ଯେତେବେଳେ ଆସୁଛେ, ଆଜି କୃଷ୍ଣଙ୍କୁ ରାଜକୋଷ କରିବି, ହଁ। ଆର୍ ତାହାକେ ଜେଲରେ ରଖିବି ବୋଲି କହିଥିଲା କିଏ? କିଏ? ଗାନ୍ଧାରୀ। ଗାନ୍ଧାରୀ। ହଁ। ହଁ। ତ ଆସଲା ଯେତେବେଳେ କେନ୍ଠାନ୍କେ? ହଁ। ପ୍ରଥମରେ ଆସଲା ଭୀଷ୍ମ ଶରଶଯ୍ୟା କରିଥିଲେ। ଭୀଷ୍ମ ଠାନ୍କେ ଆସିକରି ପଚରାଲା, କୃଷ୍ଣ କେନ୍ ରହୁଛନ୍? ହଁ। ନାଇଁ, ଦ୍ୱାରକାରେ ଅଛନ୍। ହଁ। ଯେତେବେଳେ ଦ୍ୱାରକାକେ ପହଞ୍ଚି ଗଲେ, ହଁ। ବଳରାମ ସେ ସମୟରେ, ହଁ। ରଜା ହେଇଛନ୍। ରଜା ହେଇଛନ୍। ଇଏ ଲେଖିଛନ୍ ନୋଟିସ। ହଁ, ଗାନ୍ଧାରୀ ଲେଖିଲେ, ହଁ। ଆର୍ କେସ୍ କରିଛନ୍। କେସ୍ କରିଛନ୍। ବାବୁରେ, ହଁ। ଓକିଲାତି କିଏ ହେଲା? କିଏ? ହଁ। କିଏ? ଆର୍ ମୁଦାଲା କିଏ ହେଲା? କିଏ? ମୁଦାଲା ହେଲା କୃଷ୍ଣ ଭଗବାନ। କୃଷ୍ଣ ଭଗବାନ। ଓକିଲାତି ହେଲା ବାବୁରେ ସହଦେବ ମନ୍ତ୍ରୀ। ହଁ। ବାବୁରେ ସହଦେବ ମନ୍ତ୍ରୀ। ହଁ। ତୁଇ ଟିକେ ଦେଖ ତ କାଣା କାଣା ହେଇଛେ ଇଟା ଯେ। କାଣା ହେଇଛେ ଯେ? ଇଟା ଭବିଷ୍ୟତବାଣୀ ଟିକେ ଦେଖ ଗାନ୍ଧାରୀ ଅବତାରଣ ବୋଇଲେ। ହଁ। ଗାନ୍ଧାରୀ କାଣା ହେଇଛେ? କାଣା ହେଇଛେ? ଯେତେବେଳେ ବିହା ନାଇଁ ହେଇଥାଏ ଗାନ୍ଧାରୀ, ହଁ। ତାଙ୍କର ଯୌବନ ଉନ୍ମାଦରେ, ହଁ। ସଖୀ ସଙ୍ଗରେ ବଗିଚାକେ ବୁଲି ଯାଇଥିଲେ। ହଁ। ଆର୍ ସେଇ ସମୟରେ କାଣା ହେଲା ବାବୁ? ହଁ। କଶ୍ୟପ ବୋଲେ ଗୁଟେ କୁମଟେ, ଆଚ୍ଛା। କଇଁଛଟେ, ହଁ। ସେ ଅଣ୍ଡା ଦେଇଥିଲା 100ଟା। 100ଟା? 100ଟା ଅଣ୍ଡା ଦେଇଥିଲା। ବାह, 100ଟା। ସେ 100ଟା ଅଣ୍ଡାକେ, ହଁ। ଗାନ୍ଧାରୀ, ହଁ। କାଁ କରିଛେ? ଗୁଡ଼ା ସବୁ ପିଛେ ପିଛେ ମାରିକି, ମାରିକି। ପୁରା ଚିରକିଟି ଦେଇଛେ ବାବା। ସେ କଶ୍ୟପ କାଁ ବଏଲା? ହଁ। ହଁ, ଆରେ ଗାନ୍ଧାରୀ, ହଁ। ମୁଇଁ କେଡ଼େ କଷ୍ଟରେ 100ଟା ଅଣ୍ଡା ଦେଇଥିଲି, ମୋର୍ 100ଟା ଛୁଆ ହେଇଛେ। ହଁ। ହଁ। ଆର୍ ତୁଇ ମୋର୍ ପୁଅମାନଙ୍କୁ, ମୋର୍ ଝିଅମାନଙ୍କୁ ମାରିଦେଲୁ। ହଁ। ଯା, ଯା। ଅଭିଶାପ ଦେଉଛେ, ହଁ। ତୋର୍ ବି 100 ପିଲା ମରବେ ବୋଲିଥିଲେ। ମରବେ ବୋଇଲା। ହଁ। ହଁ। ତ, ତାର୍ 100 ପିଲା ମରିଛନ୍। ହଁ। ତ, ସେ ଗାନ୍ଧାରୀ କାଁ ବୋଲିଥିଲା? କାଁ ବୋଲିଥିଲା? ମୋର୍ 100 ପିଲାକେ କୃଷ୍ଣ ମାରିଛେ। ମାରିଛେ। ବୋଲି କେସ୍ କରିଥିଲା। କେସ୍ କରିଥିଲା। ନାଇଁ ହେଇପାରେ। ଆଚ୍ଛା। କୃଷ୍ଣ ନାଇଁ ମାରି। ହଁ। ମା ଗାନ୍ଧାରୀ ତୁଇ ମାରିଛୁ। ହଁ। ତୋର ପରାକ୍ରମ ତୁଇ ଭୋଗୁଛୁ। ଇଟା କୃଷ୍ଣକେ ନିନ୍ଦା ଦ୍ୱାରା ନାଇଁ ହେଇପାରେ। ଆଚ୍ଛା। ତେଣୁକରି ଭଗବାନ ମୁକୁଲି ଗଲେ ରେ ବାବୁ। ହଁ। ତ ତେଣୁକରି କଥା କାଣା ହେଇଛେ? କାଣା ହେଇଛେ? ଦେଇଥିଲେ, ଯିଏ ଯାହା କରସି, ହଁ। ତାହା ପାଇସି। ପାଇ ବୁନିଥିଲେ ଦାଇ, ଦେଇଥିଲେ ପାଇ ବୁନିଥିଲେ ଦାଇ। ବାବୁରେ, ତୁଇ ଯଦି ଦେଇଥିବୁ ବୋଲେ ପାଇବୁ। କେନ୍ତା ବୋଲେ? ହେତୁ କରୁଥା ସେ ଦ୍ରୌପଦୀକେ। ଦିନେ କୃଷ୍ଣ ଭଗବାନକୁ କାଣା ହେଇଥିଲା? ବାବୁରେ, କୃଷ୍ଣ ଭଗବାନ ପରୀକ୍ଷା କଲେ। ତାଙ୍କର ଗୋଡ଼ ଯେତେବେଳେ ଟିକେ କଟିଗଲା, ରକ୍ତ ବାହାରୁଥିଲା ବାବୁ। ଯେତେବେଳେ ରକ୍ତ ବାହାରୁଥିଲା, ଅଷ୍ଟପାଟ ବଂଶୀ କିଏ ସୁନା ଶାଢ଼ୀ ପିନ୍ଧିଛି ତ କିଏ ରୂପା ଶାଢ଼ୀ ପିନ୍ଧିଛି, ପାଟ ଅଳଙ୍କାର ମାନେ ପିନ୍ଧିଛି। ଦ୍ରୌପଦୀ କାଁ କଲେ? ସେ ଶାଢ଼ୀରେ ଯଦି ବ୍ଲଡ ଟିକେ ପୁଛି ଦେଇଥିଲେ ହେଇଥିତା, ରକ୍ତ ଟିକେ ପୁଛି ଦେଇ ପାରିଲେ ସେ ଅଷ୍ଟପାଟ ବଂଶୀ। ଦ୍ରୌପଦୀ କାଁ କଲେ? କାଁ କଲେ? ତାଙ୍କର କାନି ପର ଚିରି ଦେଲେ ଦ୍ରୌପଦୀ। ଫାଲେ। ଫାଲେ ଚିରି ଦେଇଛନ୍। ହଁ। ଆର୍ ସେ କୃଷ୍ଣଙ୍କର ଯେନ୍ ଜାଗାରେ ଘା ହେଇଥିଲା, ହଁ, ବା ଯେନ୍ ଜାଗାରେ କଟି ଯାଇଥିଲା, ବ୍ଲଡ ବାହାରୁଥିଲା, ହଁ, ତାକେ ପୁଛି ଦେଲେ ଆର୍ ବାନ୍ଧି ଦେଇଥିଲେ ବୋଲିକିରି, ହଁ, ଦେଇଥିଲେ ପାଇ, ହଁ, ଦ୍ରୌପଦୀ ଦେଇଥିଲା ବୋଲିକିରି, ହଁ, ଯେତେବେଳେ କୁରୁ ସଭାରେ, କୁରୁ ସଭାରେ ଯେତେବେଳେ ଦ୍ରୌପଦୀକେ ଉଲଗ୍ନ ଅବସ୍ଥା କରିଥିଲେ, ହଁ, ସେଇ ସମୟରେ ଭଗବାନ 55 କୋଟି ବସ୍ତ୍ର ଦେଖିଲେ। ଥିଲେ। ଦେଇଥିଲେ ପାଇ ଆର୍ ବୁନିଥିଲେ ପାଇ। ବୋଲେ ମୁଇଁ ସକାଳ ରାତି ବଜାଇ ବୋଲେ ସକାଳୁ ପଇସା ଦବୁ ମତେ। ବେଶ। ନାହେଲେ ନାଇଁ। କାମ କରବୁ, ହଁ, ତ ପାଇବୁ, ନାହେଲେ ନାଇଁ ପାଇବୁ ରେ ବାବୁ। ତାପରେ ସେନ୍ତା କଥା ଆର୍ ଗୁଟେ କଥା କାଣା ହେଇଛେ? ହେଇଛେ। ଆଇ ଲୁକି ଲୁକି କରି ମାରିଥିଲେ ରାମ କିଷ୍କିନ୍ଧ୍ୟା ବାଲି ରାଜାକେ ରେ ବାବୁ, କିଷ୍କିନ୍ଧ୍ୟା ବାଲି ରାଜାକେ। ଲୁକି ଲୁକି କରି ମାରିଥିଲେ ବାବୁ, କିଷ୍କିନ୍ଧ୍ୟା ବାଲି ରାଜାକେ, କିଷ୍କିନ୍ଧ୍ୟା ବାଲି ରାଜାକେ। ସେଥିଲାଗି ବୋଲେ ସୁମନ୍ତ ଶବର ପହେଲା କଲା ବାବୁ, ପହେଲା କଲା। ଲୁକି ଲୁକି କରି ମାରିଥିଲେ ରାମ, କିଷ୍କିନ୍ଧ୍ୟା ବାଲି ରାଜାକେ ବାବୁ, କିଷ୍କିନ୍ଧ୍ୟା ବାଲି ରାଜାକେ। ସେଥିଲାଗି ବୋଲେ ସୁମନ୍ତ ଶବର ପହେଲା କଲା ବାବୁ, ପହେଲା କଲା। ବାବୁ, ଲୁକି ଲୁକି କରି ମାରିଥିଲେ ରାମ। ବାବୁରେ, ଲୁକି ଲୁକି କରି ମାରିଥିଲେ ରାମ କିଷ୍କିନ୍ଧ୍ୟା ବଳି ରାଜାକେ। ହଁ, ରାମଚନ୍ଦ୍ର ଭଗବାନ ଲୁକି ଲୁକି କରି କାହାକେ ମାରିଥିଲେ? ରମେଶ ଆଜ୍ଞା 20 ଟଙ୍କା ପୁରସ୍କୃତ କରିଛନ୍ତି। ହଁ। ଭଗବାନ ତାଙ୍କର ମଙ୍ଗଳମୟ କରନ୍ତୁ। ହରି ବୋଲ। ଆରେ ଲୁକି ଲୁକି କରି ମାରିଥିଲେ ରାମ କିଷ୍କିନ୍ଧ୍ୟା ବାଲି ରାଜାକେ। ହଁ। କିଷ୍କିନ୍ଧ୍ୟାର ରାଜା କିଏ? କିଏ? ବାଲି ବୀର। ଆଚ୍ଛା। ସେ ବାଲି ବୀର ତ ରାମଚନ୍ଦ୍ରଙ୍କର କୌଣସି ପ୍ରକାର ଦୋଷ ନାଇଁ କରି ରେ ବାବୁ। ନାଇଁ କରି। ଆର୍ ସେଇ ରାମଚନ୍ଦ୍ର କାଁ କଲେ? କାଁ କଲେ? ଲୁକି ଲୁକି କରି ବୃକ୍ଷ ଉହାରେ ଯେତେବେଳେ ବାଲିକେ ଶରବିଦ୍ଧ କରିଦେଲେ, ହଁ, ବାବୁରେ ବାଲି ମରିଗଲା। ମରିଗଲା। ହଁ? ହଁ। ବାଲି କାଁ ବଏଲା? କାଁ ବଏଲା? ହେ ଭଗବାନ, ହଁ। କାଁ ବୋଇଲେ ରାମଚନ୍ଦ୍ର ଭଗବାନ, ହଁ, ତମର ତ ମୁଇଁ କୌଣସି ପ୍ରକାର ଦୋଷ ନାଇଁ କରି ପ୍ରଭୁ। ହଁ। ଆର୍ ବିନା ଦୋଷେ ମତେ କାହେଁ ଯେ ମାରିଦେଲ? ମାରିଦେଲ। ଏଥିର୍ ଲାଗି ବୋଲିକିରି, ହଁ, ମୁଇଁ ଅଭିଶାପ ଦଉଛେ, ହଁ, ତମକୁ ବି ଦିନେ ମୁଇଁ ବିନା ଦୋଷେ ମାରିଦେମି। ମାରିଦେମି। ହଁ? ହଁ। ତ ତେଣୁକରି ସେ ବାଲି ରାଜା କେଉଁ ରୂପରେ ଜନ୍ମ ହେଲା ଦ୍ୱାପର ଯୁଗରେ? କେଉଁ ରୂପରେ? ସୁମନ୍ତ ଶବର ରୂପରେ ଜନ୍ମ ଗ୍ରହଣ କଲା। ହଁ। ଆର୍ ସେଇ ସୁମନ୍ତ ଶବର, ହଁ, ବାବୁରେ, ଦ୍ୱାପର ଯୁଗରେ, ହଁ, ଏ ବାବୁ, ହଁ, ଦ୍ୱାପର ଯୁଗରେ କାଣା ହେଇଛେ? ହଁ। ଭଗବାନ ଯେତେବେଳେ ଶିଆଳି ଲତାରେ ଖେଲୁଛନ୍, ଖେଲୁଛନ୍। ହଁ, ଆର୍ ଦୁଲୁଛନ୍, ସେଇ ସମୟରେ ସୁମନ୍ତ ଶବର କାଁ କରିଛେ? ହଁ। କିଷ୍କିନ୍ଧ୍ୟା, ବାବୁରେ, ହଁ, ଭଗବାନକେ ବି ମାରି ଦେଇଛନ୍ କିଏ? କିଏ? ସେ ସୁମନ୍ତ ଶବର। ଆଚ୍ଛା। ଏଣୁକରି ବାବୁ, ହଁ, ଯିଏ ଯାହା କରସି, ତାହା ପାଇସି। ଏଣୁକରି ଭଲ୍ କାମ କଲେ, ହଁ, ବାବୁରେ, ଭଲ୍ ଫଳ ମିଲବା ରେ ବାବୁ। ଆଚ୍ଛା। ଏଟା ଖରାପ କାମ କଲେ, ଖରାପ ଫଳ ମିଲବା। ମିଲବା। ତ ତେଣୁକରି, ହଁ, ଏ ବାବୁ, ହଁ, ଆଇ ଲୁକି ଲୁକି କରି ମାରିଥିଲେ ରାମ, କିଷ୍କିନ୍ଧ୍ୟା ବାଲି ରାଜାକେ, ବାବୁ, କିଷ୍କିନ୍ଧ୍ୟା ବାଲି ରାଜାକେ। ଲୁକି ଲୁକି କରି ମାରିଥିଲେ ରାମ, କିଷ୍କିନ୍ଧ୍ୟା ବାଲି ରାଜାକେ, ବାବୁ, କିଷ୍କିନ୍ଧ୍ୟା ବାଲି ରାଜାକେ। ସେଥିଲାଗି ବୋଲି ସୁମନ୍ତ ଶବର ପହେଲା କଲା କାନିକେ, ବାବୁ, ପହେଲା କଲା କାନିକେ। କହି ବିପିନ ଆହେ ସୁଯୋଜନ। ଯିବାକେ ପଡବା। ହଁ? ହରି ନନ୍ଦର ନନ୍ଦନ ନନ୍ଦ ମନ୍ଦିରେ, ଆର୍ ଶୋଇଛନ୍ତି ଦିନେ ମାତା କୋଳରେ। ବାବୁ, ସେଇ ଶାଳ ପାବମ ଭାଗଂ କୁର୍ବନ୍ତୁ ତେ ମଙ୍ଗଳମ୍। ବ୍ରହ୍ମା, ବିଷ୍ଣୁ, ମହେଶ୍ୱର, ଲକ୍ଷ୍ମୀ, ସରସ୍ୱତୀ, ସାବିତ୍ରୀ, ସେ ମା ମାନଙ୍କ ସର୍ବାରିଷ୍ଟ ଶାନ୍ତି କରନ୍ତୁ ବୋଲ ଆନନ୍ଦେ ବାବା। ସେମାନେ ଧନବନ୍ତୀ, ଜନବନ୍ତୀ, ଗୁଣବନ୍ତୀ, ବିଦ୍ୟାବନ୍ତୀ, ବୁଦ୍ଧିବନ୍ତୀ ହେଉନ୍ ବୋଲ ଆନନ୍ଦେ ବାବା। ଏବଂ ଅହିସୁର ଜୟ ହେଉନ୍ ବୋଲ ଆନନ୍ଦେ ବାବା। ବାବୁ, ଆଗକେ ଟିକେ ଯିବାକେ ପଡବା। ହଇହେ କଂସ ଭଗ୍ନୀ ସୁତ ଗୋପୀ ନାୟକ, ଆର୍ କଂସ ଅହିରି ସେ ଚାରି ନରକ। ଓହୋ, କଂସ ଭଗ୍ନୀ ସୁତ ଗୋପୀ ନାୟକ, କଂସ ଅହିରି ସେ ଚାରି ନରକ। ଆର୍ କଂସ ଅଷ୍ଟମଲ୍ଲ ହସ୍ତେ ନାଶକ। ଆର୍ କଳ୍ପ ଯୋଗୀଙ୍କ କୁଳ ଗ୍ରାହକ, କରନ୍ତି ଚିନ୍ତା ଅନେକ। ଓହୋ, କାମିନୀ ରାଧିକା ସଙ୍ଗ ପାଇ ଏକା ନାରାୟଣ, ନାରାୟଣ। ମୋତେ କାମ କଲାଣି ପଞ୍ଚକ ନାରାୟଣ। ତ ଗୁଟେ କଥା କାଣା ହେଇଛେ? କାଣା ହେଇଛେ? ବେଦ ଧ୍ୱନି କରି ମୂଳ ମନ୍ତ୍ର ଚାରି, ନାମ ଦେଲେ ଗାର୍ଗ ତପଚାରୀ ସେ ବିଚାରି। ଏ ବାବୁ, ଗୁଟେ ଆଜ୍ଞାଟେ କହିଛନ୍ କି ଲେଡିଜ୍ ପାର୍ଟିର ସେନ ପହଲା ଗୀତଟା ଗାବ ବୋଲିଥିଲେ। ଆଚ୍ଛା, ଆଚ୍ଛା। ବାବୁରେ, ବେଦ ଧ୍ୱନି କରି ମୂଳ ମନ୍ତ୍ର ଚାରି, ବେଦ ଧ୍ୱନି କରି ମୂଳ ମନ୍ତ୍ର ଚାରି, ନାମ ଦେଲେ ଗାର୍ଗ ତପଚାରୀ ସେ ବିଚାରି। ନାମ ଦେଲେ ଗାର୍ଗ ତପଚାରୀ ସେ ବିଚାରି। କୃଷ୍ଣ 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 ବୋଲି, କୃଷ୍ଣ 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 ବୋଲି। ଥିଲେ ତ୍ରିଦଶ ଦେବତା ପୁଣି ସେ ବିଚାରି। ଥିଲେ ତ୍ରିଦଶ ଦେବତା ପୁଣି ସେ ବିଚାରି। ଥିଲେ ତ୍ରିଦଶ ଦେବତା ପୁଣି ସେ ବିଚାରି। କୃଷ୍ଣ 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 ବୋଲି, କୃଷ୍ଣ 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 ବୋଲି। କୃଷ୍ଣ ଭଗବାନ ଯେତେବେଳେ ବନ୍ଦିଶାଳାରେ ଜନ୍ମ ହେଇଛନ୍, ତାପରେ କଥା କାଣା ହେଇଛେ? କାଣା ହେଇଛେ? ବାବୁ, ବାବୁ, ବନ୍ଦିଶାଳୁ ଯିବା ବେଳରେ ଉଗ୍ରସେନ ବାଟେ ହୋ ଗାରେ ହୋ, ଉଗ୍ରସେନ ବାଟେ ହୋ ଗାରେ। ବନ୍ଦିଶାଳୁ ଯିବା ବେଳରେ ଉଗ୍ରସେନ ବାଟେ ହୋ ଗାରେ ହୋ, ଉଗ୍ରସେନ ସେ ବାଟେ ହୋ ଗାରେ। ଚତୁର୍ଦ୍ଧା ମୂରତି ମୋର ଉଗ୍ରସେନ ଦେଖି, ଚତୁର୍ଦ୍ଧା ମୂରତି ମୋର ଉଗ୍ରସେନ ଦେଖି, ମନେ ନିସ୍ତରିଲି, ନିସ୍ତରିଲି ସେ ବିଚାରି। ମନେ ନିସ୍ତରିଲି। ଦ୍ୱିତୀୟରେ କିଏ ଭେଟିଛେ? ବାବୁରେ, ଦ୍ୱିତୀୟରେ ଯମୁନା ଦେଖି ବୋଲେ ପ୍ରଭୁ ମୁଇଁ ହୋଇଲି ମୁକ୍ତି ଗୋ, ବୋଲେ ପ୍ରଭୁ ମୁଇଁ ହୋଇଲି ମୁକ୍ତି। ଦ୍ୱିତୀୟରେ ଯମୁନା ଦେଖି ବୋଲେ ପ୍ରଭୁ ମୁଇଁ ହୋଇଲି ମୁକ୍ତି ଗୋ, ବୋଲେ ପ୍ରଭୁ ମୁଇଁ ହୋଇଲି ମୁକ୍ତି। ବଢ଼ିଲା ତାର ଜୋର ମୋର ଢୋଇଲା ପୟାରା, ବଢ଼ିଲା ତାର ଜୋର ମୋର ଢୋଇଲା ପୟାରା। ନିତେ ମୋର ଜଳେ କରିବେ କେହି ସେ ବିଚାରି। ନିତେ ମୋର ଜଳେ କରିବେ କେହି ସେ ବିଚାରି। କୃଷ୍ଣ, କୃଷ୍ଣ, କୃଷ୍ଣ ବୋଲି, କୃଷ୍ଣ, କୃଷ୍ଣ, କୃଷ୍ଣ ବୋଲି। ବାବୁରେ ତାରାମଣି, ତାପରେ ତିନି ନମ୍ବର କେ ଦେଖିଲା ଭଗବାନଙ୍କୁ? ବାବୁ, ତୃତୀୟରେ ଦେଖି କଦମ୍ବ, ବୋଲେ ପ୍ରଭୁ ମୋର ପୁରିଲା ଦମ୍ଭ, ବୋଲେ ପ୍ରଭୁ ମୋର ପୁରିଲା ଦମ୍ଭ। ତୃତୀୟରେ ଦେଖି କଦମ୍ବ, ବୋଲେ ପ୍ରଭୁ ମୋର ପୁରିଲା ଦମ୍ଭ, ବୋଲେ ପ୍ରଭୁ ମୋର ପୁରିଲା ଦମ୍ଭ। କେତେ କାଳରୁ ମୁଁ ବାଟ ଚାହିଁଥିଲି, କେତେ କାଳରୁ ମୁଁ ବାଟ ଚାହିଁଥିଲି, ଆଉ ତୁମର ଦର୍ଶନ ମୁକ୍ତି ପାଇଲି ସେ ବିଚାରି। ତୁମର ଦର୍ଶନ ମୁକ୍ତି ପାଇଲି ସେ ବିଚାରି। କୃଷ୍ଣ, କୃଷ୍ଣ, କୃଷ୍ଣ ବୋଲି, କୃଷ୍ଣ, କୃଷ୍ଣ, କୃଷ୍ଣ ବୋଲି। ବାବୁ, ସେ କୁନି କୁନି ପୁଅ ଝିଅ 10 10 ଟଙ୍କା, 20 ଟଙ୍କା ପୁରସ୍କୃତ କରିଛନ୍ତି। ଆଉ ଗୋଟେ ବାବୁ ଆଇଥିଲେ ଆମର ଅଞ୍ଜନୀୟ। ଭଗବାନ ତାଙ୍କର ସର୍ବମଙ୍ଗଳମୟ କରନ୍ତୁ। ସେମାନେ ତାଙ୍କର ଉତ୍ତରୋତ୍ତର ଉନ୍ନତି କରନ୍ତୁ। ହରି ବୋଲ। ଏବଂ ତାଙ୍କର ଉତ୍ତରୋତ୍ତର ଉନ୍ନତି ହେଇକି ଧନ ଜନ ଗୋପଲକ୍ଷ୍ମୀ ପରିପୂର୍ଣ୍ଣ ହେବ ଆନନ୍ଦେ। ବାବୁ, ଭାବ ଗାହି ଭକ୍ତଙ୍କର ସଖା, ଭାବ ଜାଣି ଦିଅନ୍ତି ଦେଖା, ଭାବ ଜାଣି ସେ ଦିଅନ୍ତି ଦେଖା। ଭାବ ଗାହି ଭକ୍ତଙ୍କର ସଖା, ଭାବ ଜାଣି ସେ ଦିଅନ୍ତି ଦେଖା, ଭାବ ଜାଣି ସେ ଦିଅନ୍ତି ଦେଖା। ସେହିପରି ଗୋପେ ପ୍ରବେଶ ହୋଇଲେ, ସେହିପରି ଗୋପେ ପ୍ରବେଶ ହୋଇଲେ। ମୂର୍ଖରେ ମୂର୍ଖ ବିପିନ ଲେଖିଛେ ଭାରି ସେ ବିଚାରି। ଟିକେ? ନାଇଁ ଆଏବାର୍ କେ। ନାଇଁ ଆସବା? ତାହେଲେ କେନ୍ତା କରମା ରେ ବାବୁ? ତୁଇ ନାଇଁ ଜାନବାର୍ ତାରି। ହଁ, ହଁ। କହ ତ କହ। ହଁ, ହଁ। ହଁ। ତୁଇ ନାଇଁ ଜାନବାର୍ ତାରି। ହଁ, ହଁ। ହେତି ନାଇଁ ଆସେ ଯଦି। କେନ୍ତି ଲାଗଲା ଆସବେ? ଟିକେ ଟିକେ ରୋଷେଇ ବସେଇ ଦବୁ, ବାହାରକେ ପଳେଇ ଆଏ। ହେନ୍ତା କେଁ? ଏ ବାବୁ, ବାବୁ, ମନ ରାନୀକେ ମନ ମନ ଖୋଜୁଛେ ରେ।